ନମସ୍କାର, ହରିଓମ ରାଧିକା ଭିଡିଓକେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜ୍ ଆସୁନ୍ ବନାମା ଗୁଟେ ଚଟପଟା ଚଟନି। ଚଟନି କହିଲେ ତ ସମସ୍ତଙ୍କର ମୁହଁନୁ ପାଏନ୍ ବାହାରି ଯାଏସି। ଆଉ ଇ ଚଟନିଟା ଆମେ ଚକେଲ୍, ରୁଟି ସବୁଥି ଖାଇ ପାରମା। ଆସୁନ୍ ବନାମା, କେନ୍ ଚଟନି ବନଉଛେଁ ଯେ ଦେଖମା ଆସୁନ୍। ସେ ଚଟପଟା ଚଟନି ହଉଛେ ନଡ଼ିଆ ଚଟନି। ଇଟା ମୁଇଁ ନେଇଛେଁ ଫାଲେ ନଡ଼ିଆକେ ଏନ୍ତା କାଟି ଦେଇଛେଁ। ଆଉ ତାର୍ ସାଙ୍ଗେ ଟିକେ ଜିରା ନେଇଛେଁ ଅଧା ଚାମୁଚ, ନୁନ୍, ଇଟା ହଉଛେ ମିର୍ସିଙ୍ଗା ପତର୍, ଇଟା ହଉଛେ ମୋର୍ ପୁତନା ପତର୍, ଲେସୁନ୍ ଚାର୍ ପାଞ୍ଚ କଲି ଆଉ ଦୁଇଟା ମିର୍ଚା। ତ ଇ ସବୁକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା ଏଛେନ୍। ଆପଣ ଯଦି ଇଟାକେ ଉଷା ବ୍ରତ ଥି ଖାଇବେ ହେଲେ ଲେସୁନ୍ ନି ପକାବେ, ଆଉ ଯଦି ସସ୍ ଦିନେ ଖାଇବେ ବେଲେ ଆପଣଙ୍କର ଇଚ୍ଛା, ଆପଣ ଲେସୁନ୍ ପକାବେ, ସେଟା ବିଲକୁଲ ଅପସନାଲ୍ ଏ, କିନ୍ତୁ ଟେଷ୍ଟ କିଛି ବି ଫରକ୍ ନି ଆସେ। ତ ଦେଖୁନ୍, ଇଟା ଗଲା ଆମର୍ ନଡ଼ିଆ, ତାର୍ ସାଙ୍ଗେ ଜିରା, ତାର୍ ସାଙ୍ଗେ ଇଟା ଆମର୍ ମିର୍ସିଙ୍ଗା ପତର୍, ତାର୍ ସାଙ୍ଗେ ପୁତନା ପତର୍। ଆଉ ଆଜ୍ ନା ମୁଇଁ ଲେସୁନ୍ ନି ଦିଏ ହେଁ। ତ ଇଟା ହେଲା ଆମର୍ ମିର୍ଚା ଦୁଇଟା ଆଉ ନୁନ୍। ଦେଖୁନ୍, ପିସ୍ଲା ପରେ ଆମର୍ ଚଟନି ଏନ୍ତା ହେଇଯାଇଛେ। ଆଉ ଇଟାକେ ଆମେ ଗୁଟେ ସର୍ଭିଂ ପ୍ଲେଟ୍ ଥି ବହରେଇ ଦେମା। ତ ଦେଖୁନ୍, ଇଟା ଆମର୍ ନଡ଼ିଆ ଚଟନି ପୁରା ଖାଇବାର୍କେ ରେଡି ହେଇଯାଇଛେ। ମୁଇଁ ବହରେଇ ଆନଲିନ ଇଟା। ଆଉ ଏନ୍ତା ସୁନ୍ଦର ହେଇଛେ ଦେଖୁନ୍। ଇଟାକେ ଆପଣ ଭାତ୍, ରୁଟି, ଇଟଲି, ଚକେଲ୍, ପକଡ଼ି ସବୁ ସାଙ୍ଗେ ଖାଇପାରବେ। ଆଉ ତାର୍ ଟେଷ୍ଟ, ଆହା, ମତେ କହୁଛେଁ ଯେ ମୋର୍ ମୁହଁନୁ ପାଏନ୍ ବାହାରି ଯାଉଛେ। ତ ଏନ୍ତା ଚଟନି ବନଉନ୍ ଆଉ ଖାଉନ୍। ମୋର୍ ଚଟନି ରେସିପି ଆପଣମାନଙ୍କୁ ଯଦି ଭଲ୍ ଲାଗଲା, ତାହେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍କେ କ୍ଲିକ୍ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍, ଆଉ ଚଟପଟା ଚଟପଟା ଚଟନି ବନେଇକରି ନା ଟେଷ୍ଟ ନଉନ୍।